ହ୍ୟାଲୋ ଗାଇଜ୍, ଜୁହାର, ଜୟ ମା ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ନୂଆ ବ୍ଲଗ୍। ଆଜି ଖୁବ୍ ଦିନ ହେଲା ଟିକେ ଡୁଲି ଆଡ଼େ ବୁଲି ଆସିଛେଁ, କାଏଁ ଯେ ବୁନଲା ଦିନୁ ନାଇଁ ଆସିଥିଲି ନା ଡୁଲି ଆଡ଼େ କିନି। ଆଜି ଟିକେ ବୁଲି ଆସିଛେଁ ଡୁଲି ଆଡ଼େ, କେଡ଼େ କେଡ଼େ ହେଲା ନା ଧାନ ବୋଲିକରି ଦେଖି ଆସିଥିଲି। ଧାନ ହେଲା ନା ବଡ଼ ବଡ଼, ବଡ଼ ବଡ଼ ବେଲେ ଆର୍ କେତେ ଭାଇ, 15 ଦିନ ଆର୍ କେଡ଼େ ବଡ଼ ହେବା। ଦେଖ କେଡ଼େ କେଡ଼େ ହେଲା ନା ଯେ। ଦେଖ, ଏଡ଼କି ଏଡ଼କି ହେଲା ନା। ଏଇଠି ଗୋଟେ ପାଏନ୍ ଲଗା ହେଇଛେ, ଏଇଟା ପାଏନ୍ ଅଁଟି ଗଲା ନା ବୋଲନୁ। ଦେଖ, ଏନେ ବୁନବାର୍ ପଡୁଛେ ନା, ଆଜିକାଲି ଦୁଇ ସିଜନ୍ ରୁପବାଟା କମ୍ କଷ୍ଟ ବୋଲଛ କେଁ? ତମର୍ କାର୍ କାର୍ ଆଡ଼େ କେତେ ଟଙ୍କା ଲଗାଛେ କମେଣ୍ଟ କରବ ତ। ଆମର୍ ଆଡ଼େ ତ 5000, 6000 ବି ହେଇଗଲା ନା, ଜାନଲେ କିନି ପୁରା। ଦେଖ, ଇଟା ଡୁଲି ଦେଖ, ଇଟା ଅଲଗା ଘର୍ ଡୁଲି ଗୁଟେ। ଇଟା 10-15 ଦିନ ଆଗରୁ ରୁପିଥିଲେ, ଡେଙ୍ଗ୍ ଡେଙ୍ଗ୍ ହେଲା ନା। ପାଏନ୍ ଲଗା ହେଇଛେ, ବାନ୍ଧିଛନ୍ ପାଏନ୍। ଦେଖ, ଇଟା ଇନେ ଯାଉଛେ ଇଆଡ଼େ ପାଏନ୍, ଇଆଡ଼ନୁ ହେଇକରି ଇନେ ହେଇକରି ଆମର୍ ଇ ଡୁଲିକେ ଯାଏସି। ଦେଖ, ଇଆଡ଼େ ଯେନ୍ ଆଡ଼େ ଦେଖବ ବେଲେ ଖାଲି ବୁନା ହେଇଛେ ନା। ଇଆଡ଼େ ବି ଦେଖ, ହେ ତଲ ଆଡ଼େ ଡୁଲି ମାନେ ବି ଦେଖ ବୁନିଛନ୍ ନା, ସବୁ ଲୋକ୍ ବୁନିଛନ୍। ଆମର୍ ଇଆଡ଼େ କିଏ ନାଇଁ ରୁପନ୍ ନା, ଖାଲି ବୁନବାର୍ ଇଟା ନା, ଜାନଲ କି ନି? ରୁପବାଟା, ଦୁଇ ସିଜନ୍ ରୁପବାଟା କମ୍ କଷ୍ଟ ବୋଲଛ କି? ରୁପି ନାଇଁ ହୁଏ। ଆଜିର୍ ଲାଗି ଏତ୍କି। ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍, କମେଣ୍ଟ ଆରୁ ସବସ୍କ୍ରାଇବ୍ କରନୁ ଟିକେ। ସବସ୍କ୍ରାଇବ୍ ତ କିଏ କରବାର୍ ନାଇଁ ନା, ଖାଲି ଭିଡ଼ିଓ ଦେଖୁଛନ୍ ଏତ୍କି। ସବସ୍କ୍ରାଇବ୍ କରବାଟା କେ ପଇସା ଲାଗ୍ସି କେଁ ଭାଇ? ସବସ୍କ୍ରାଇବ୍ ଗୁଟେ କରିଦେବ ବେଲେ ଇ ଲୋକକେ ଟିକେ ମୋଟିଭେସନ୍ ବଢ଼୍ସି, ଜାନଲେ କି ନି? ତମେ ସବସ୍କ୍ରାଇବ୍ ନାଇଁ କର ବେଲେ ହେବା କି? ସବସ୍କ୍ରାଇବ୍ କର ପ୍ଲିଜ୍ ଭାଇ। ବାଏ।